ହଁ, ମୁଇଁ ୟାନମାର ହାରଭେଷ୍ଟର କମ୍ପାନୀର ସେଲ୍ସ ଏକ୍ଜିକ୍ୟୁଟିଭ୍ ଅଛେଁ, କମ୍ପାନୀ ତରଫରୁ। ଆଉ ଏଇଟା ଆମର କୋଶଲ ଏଗ୍ରୋ ମାର୍ଟ ଅତାବିରା, ତାର ଗୁଦାମ ହେ, ଯେନ୍ ଜାଗାରେ ଆମର ଗାଡ଼ି ମାନେ ସବୁ ରଖା ହେଇଛେ, ବର୍ଷାରେ ନାଇଁ ଭିଜବା ବୋଲିକରି ଭିତରେ ସବୁ ରଖା ହେଇଛେ। ଆଚ୍ଛା। ଆଉ ଏଇ ଜାଗାରେ ଆମେ ଗାଡ଼ି ବାବଦରେ ଜାନମା ଯେ ଗାଡ଼ିଟା ହଉଛି 70 HP ର ଗାଡ଼ି ହେ। AW70 GB ସେଟା ଲେଖା ହେଇଛେ, ତାର ମଡେଲ ନମ୍ବର ହେ। ଆଉ ଇଏ 3318 CC ର ଗାଡ଼ି ହେ। 3318 CC ର ଗାଡ଼ି। ଗାଡ଼ି ହେ। କେତେ ସିଲିଣ୍ଡର ଗାଡ଼ି ଏଟା? ଏଇଟା ଚାର୍ ସିଲିଣ୍ଡର ଗାଡ଼ି। ଚାର୍ ସିଲିଣ୍ଡର, 3318 CC। ଆଉ ଏଇ ଗାଡ଼ିଟା ଆମର ଇ ଲେଭେଲରେ ଯେତ୍କି ଆମର 70 HP କି 80 HP ଲେଭେଲରେ ଯେତ୍କି ଗାଡ଼ି ଅଛେ, ସମସ୍ତଙ୍କନୁ ସ୍ପିଡରେ ଅଧିକା ଅଛେ। ଆଉ ଇତାର ଆମର ଯେନ୍ କାଟବାର ସିଷ୍ଟମଟା ବାକି ଗାଡ଼ି ଠାରୁ ଟିକେ ଭଲ୍ ରହୁଛେ। କାହେଲେ ବୋଇଲେ ଇତାର ଯେନ୍ ଥ୍ରେସିଂ ସିଷ୍ଟମ ଅଛେ, ଇ ଜାଗାରେ ଦୁଇଟା ଥ୍ରେସର ଲାଗିଛେ। ଗୁଟେ ଫିଡର ଥ୍ରେସର ଅଛେ ଆର୍ ଗୁଟେ ମେନ୍ ଥ୍ରେସର ଅଛେ। ଯଦି ହେବା ତ ଦେଖେଇ କରି ଆମେ ଚେଷ୍ଟା କର୍ମା। ହଁ, ଏଇ ଜାଗାରେ ଗୁଟେ ଆମର ଫିଡର ଥ୍ରେସର ଲାଗୁଛେ, ଆଉ ଏଇଟା ହଉଛେ ମେନ୍ ଥ୍ରେସର। ଆଚ୍ଛା, ଇନ ଦୁଇଟା ଥ୍ରେସର ରହୁଛେ। ହଁ, ବାକି କେନ୍ସି ଗାଡ଼ିରେ ଡବଲ ଥ୍ରେସର ନାଇଁ। ଆଚ୍ଛା। ପୃଥିବୀରେ ଯେତ୍କି ବି ଗାଡ଼ି ଅଛେ, ଯାହା କି ତକ୍ ଆମର ଭାରତରେ ଯେତ୍କି ଗାଡ଼ି ଅଛେ, ଇ ଗୁଟେ ମାତ୍ର ଗାଡ଼ି ଅଛେ ଯେନ୍ଥିରେ ଡବଲ ଥ୍ରେସର ଅଛେ। ଆଚ୍ଛା। ଆଉ ଡବଲ ଥ୍ରେସର ତାର ବେନିଫିଟ୍ ହେଲା, ଯେତେବେଲେ ଧାନ ପଡ଼ି ଯାଏସି, ସେ ଟାଇମରେ ତଲୁ ପୁରା କାଟବାରେ ପଡ଼୍ସି। ତ ଲମ୍ବା ଲମ୍ବା ଧାନ କାଟବାରେ ପଡ଼୍ସି, ଆଉ ଲୋଡ୍ ପଡ଼୍ସି। ଯଦି କାକର ଥିବା ବେଲେ ଗାଡ଼ି ମାନେ କାଟି ନାଇଁ ପାରନ୍, ଜାମ୍ ହେଇଯାଏସି। ଆଚ୍ଛା। ଫିଡର ଥ୍ରେସର କାଣା କରସି, ସେଇ ଧାନକେ, କାଟଲା ଧାନକେ ମେନ୍ ଥ୍ରେସରକେ ନେବାରକେ ସହଯୋଗ କରସି। ଆଉ ଦୁଇ ନମ୍ବର ତାର ଦୁଇ ଥର ଛାନି ହେଇଯିବା। ହଁ, ଦୁଇ ନମ୍ବର ତାର ବେନିଫିଟ୍ ହେଲା, ଡବଲ ଥ୍ରେସରରେ କାଣା ହେସି, ପୁଆଲରେ ଧାନ ରହି ନାଇଁ ପାରେ। ଆଚ୍ଛା। ଦୁଇ ଥର ସେ ଥ୍ରେସିଂ ହେଇକରି ଯାଏସି। ଆଉ କଟରବାରର ତାର ସିଷ୍ଟମ ଭଲ୍ ହେସି, ଯେହେତୁ କଟରବାରରେ ଡବଲ ଥ୍ରେସର ଲାଗିଛେ, କଟରବାର ଟିକେ ତଲେ ରହେସି, ତ ପଡ଼ଲା ଧାନକେ ଆରାମସେ କାଟି କରି ସେ ଯାଇ ପାରସି, ଆଉ ସ୍ପିଡରେ କାଟି ପାରସି। ବାକି ଗାଡ଼ି ମାନେ ବି ତଲର ଧାନ କାଟି କରି ନେସନ୍, କିନ୍ତୁ ତାକରଟା ସ୍ପିଡରେ କାଟି ନାଇଁ ପାରନ୍। ମାନେ ଅଧା ଦୂର କାଟବେ, ଟିକେ ଉପରେ ଉଠାବେ, ଫେର୍ କାଟବେ। ଇଏ ଡାଇରେକ୍ଟ ଆମେ କାଟି କରି ଯାଇପାରବା। ତାପରେ କଟର ବାର ତାର କେତେ ଲେନ୍ଥ ଅଛି ଆର୍ ୱିଡ୍ଥଟା କେତେ ଅଛି? ଏଇଟା 7 ଫୁଟ ତାର ଇଏଟା ଅଛି, ଭିତର ଭିତର 6.5 ଫୁଟ। ନାଇଁ, ତାର ମାନେ କଟିଂ କରବାର ଇ କଟର ଇଟା କେତେ ଅଛି ଆମର? 7 ଫୁଟ। ହଁ। ଆମର ଗ୍ରେନ୍ ଟ୍ୟାଙ୍କ କେତେ କ୍ୟାପାସିଟି ବାଲା? ଏଇଟା 1000 ଲିଟରର ଗ୍ରେନ୍ ଟ୍ୟାଙ୍କ ହେ। 1000 ଲିଟର। ଯଦି ଆମେ କେଜି ହିସାବରେ ଦେଖମା ତ କେତେ କୁଇଣ୍ଟାଲ? ବୋଇଲେ ହେଇ 700 କେଜି ଖଣ୍ଡେ ଧରବା। 7 କୁଇଣ୍ଟାଲ। ଆଚ୍ଛା। ଗିୟର ବକ୍ସ କେନ୍ତା ଅଛି ଏଥିର ଅଲଗା କମ୍ପାନୀ ଅପେକ୍ଷା? ଏଥିରେ ତିନ୍ ଟାଇପ୍‌ର ଗିୟର ଅଛି, ହାଇ, ଲୋ, ମିଡିୟମ। ତ ଗୁଟେ କାମ କର୍ମା, ଆମେ ଗାଡ଼ି ଉପରକେ ଚଢ଼ିକରି ଟିକେ ଦେଖେଇଦେମା। ହଁ, ହଁ। ସବୁ ସେନ୍ସର ଦେଇଛେ ସେଫ୍ଟି ଲାଗି। ବାଇଚାନ୍ସ କେନ୍ସି ଜାଗାରେ ଯଦି ପଲଟି ହେଲା, ପଲଟି ହେବାର ଆଗରୁ, ମାନେ ପଡ଼ବାର ଆଗରୁ ଗାଡ଼ି ଅଟୋମେଟିକ୍ ଷ୍ଟାର୍ଟ ବନ୍ଦ ହେଇଯିବା। ଆଚ୍ଛା। ଯାହାଦ୍ୱାରା କାଣା ହେବା, ଗାଡ଼ିର କେନ୍ସି ବି ଅଏଲ୍ ଫଏଲ୍ କେନ୍ସି ଜାଗାରେ ଲିକ୍ ନାଇଁ ହୁଏ। ତାକେ ଆମେ ଫିନିଶ୍ ଷ୍ଟାର୍ଟ କରି ରଖିନେମା, ଘଣ୍ଟେ ପରେ ଯେତେବେଲେ ଅଏଲ୍ ବାଲାନ୍ସ ହେଇଯିବା, ଫିନିଶ୍ ଷ୍ଟାର୍ଟ କର୍ମା ଆର୍ ଚଲେଇ ପାରମା। ଯେନ୍ଟା କି ବାକି କେନ୍ସି ଗାଡ଼ି ଏଇ ସିଷ୍ଟମ୍ ନାଇଁ ଦେଇ। ଆଚ୍ଛା। ଆଉ ଇ ଜାଗାରେ ଜାନ୍ ମାଲର ବି କେନ୍ସି ପ୍ରକାରର ନୁକସାନ ନାଇଁ ହୁଏ। ଯେନ୍ଟା କି ଗୁଟେ ଗାଡ଼ି ଥରେ ପଲଟି ହେଲା ବେଲେ କମ୍ ସେ କମ୍ ତାର ସବୁ ସର୍ଭିସିଂ କଲା ବେଲକେ ତାହାକେ ଗୁଟେ ଓନରକେ ବହୁତ ଖର୍ଚ୍ଚା ଲାଗିଯାଏ। କିନ୍ତୁ ଏଥିରେ ସେ ଖର୍ଚ୍ଚାରୁ ସେ ବଞ୍ଚିଯିବା। ଆଚ୍ଛା। ଦୁଇ ନମ୍ବରରେ କେନ୍ସି ବି ଜାଗାରେ କିଛି ପ୍ରୋବ୍ଲେମ୍ ହେଲା ତ ସେ ଜାଗାରେ ଏରର କୋଡ୍ ଦେବା, ଡିସପ୍ଲେ କରବା, ଆମେ ଜାନିପାରମା ଯେ ଆମର ଗାଡ଼ିର କେନ୍ସି ଜାଗାରେ କିଛି ପ୍ରୋବ୍ଲେମ୍ ଅଛି। ଡାଇରେକ୍ଟ ଆମେ କମ୍ପାନୀର ତାର ଟେକ୍ନିସିଆନକେ ଫୋନ୍ କରି କରି ଏନ୍ତା ଏରର କୋଡ୍ ଦେଖଉଛେ, କାଣା ଏଟା ପ୍ରୋବ୍ଲେମ୍ ହେଇତା ବୋଲି ପଚରେଇ କରି ଡାଇରେକ୍ଟ ସଲ୍ୟୁସନ୍ କରିପାରମା। ଆଚ୍ଛା। ଯେନ୍ଟା ବାକି ଗାଡ଼ିରେ ନାଇଁ ଜଣା ପଡ଼େ, ଆଉ କେନ୍ସି ନା କେନ୍ସି ପାର୍ଟ ଗୁଟେ ଖରାପ ହେଇଯାଏସି। ଆଉ ଗାଡ଼ି ବ୍ରେକଡାଉନ୍ ହେବା, ଆଉ ଖର୍ଚ୍ଚାରେ ପଡ଼ବା ତାମାନେ ଓନର। ଆଚ୍ଛା। ତ ସେ ସବୁ ସିଷ୍ଟମକୁ ଇଏ ତାମାନେ ସେଭ୍ କରସି ଓନରକେ। ମାନେ କେନ୍ସି ବି ପ୍ରକାରର ପ୍ରୋବ୍ଲେମ୍ ହେବା ଆଗରୁ ସେ ଆମକୁ ବତେଇ ପାରବା। ତାର ବାହାରେ ଇ ଜାଗାରେ ଆମର ଯେନ୍ ଥ୍ରେସିଂ ପାରମା, ଯେନ୍ଟା କି ବାକି ଗାଡ଼ିରେ ଉପର ସେନ ଥ୍ରେସର ରହୁଛେ। ହଁ, ଭିତରେ। ଏଇ ଜାଗାରେ ଆମେ ମେଣ୍ଟେନାନ୍ସ କରିପାରମା, କେନ୍ସି ବି ସିଷ୍ଟମରେ ଯେନ୍ଟା କି ମେଣ୍ଟେନ୍ କରବାକେ ପଡ଼ବା, ସାଇଡ୍‌ରେ ଖୋଲି କରି ଆମେ ଇଜିଲି ତାହାକେ ମେଣ୍ଟେନ୍ କରିପାରମା। ଆଚ୍ଛା। ଠିକ୍ ଅଛେ, ତ ଆଉ ତାପରେ ଗାଡ଼ିରେ ଏଇ ଜାଗାରେ ଯେନ୍ ଡ୍ରମ୍ ଦେସି, ସେଟା ଗ୍ୟାପ୍ ରହେସି। ଏଥିରେ କାଣା ହେସି, ଭଲ୍ ସେ ଧାନଟା ପିସି କରି ଯାଇ ନାଇଁ ପାରେ। ତ ଧାନ ଖେତ୍‌ରେ ଧାନ ମାନେ ରହିକରି ପଲେଇ ଯାଏସି। ଏଇଟା ପୁରା ପ୍ଲେନ୍ ଡ୍ରମ୍ ଦେଇଦେଇଛେ, ଭିତରେ କେନ୍ତି ଧାନ ଯିବାର ଚାନ୍ସ ନାଇନ, ଆଉ ପିସି ହେଇକରି ତାମାନେ କୁଆଡ଼େ ତାମାନେ ଯିବା, ତାହେଲେ ଧାନ ନାଇଁ। ଆଚ୍ଛା। ଠିକ୍ ଅଛି। ତାର ବାହାରେ ଆମର ଯେନ୍ ଦେଇଛେ, ସାଇଡ୍ ରୋଲର ସିଷ୍ଟମ ଦେଇଛେ। ସାଇଡ୍ ରୋଲରର ବେନିଫିଟ୍ ହେଲା, ଇଏ କମ୍ ପ୍ରେସର ଦେବା। ମାନେ ଯେନ୍ ଜମି ମାନେ ଟିକେ ବୁଡ଼ି ବୁଡ଼ି ଜମି ମାନେ ରହୁଛେ, ଟିକେ ବୁଡୁଛେ, ପ୍ରେସର କମ୍ କରବା, ତ ତ ସହଜେ ନାଇଁ ଦବେ କେନ୍ସି ଜାଗାରେ। ଆଉ 2 ନମ୍ବରରେ ହେଲା, ଯଦି ବାଇ ଚାନ୍ସ କେନ୍ସି ବି ରୋଲର ଖରାପ ହେଲା, ଗାଡ଼ି ରନିଂରେ ଥିବା, ସେ ରୋଲରକେ ଖୁଲି କରି ଆମେ ରିପେୟାରିଂ କରି କରି ଫେର୍ ଲଗେଇ ପାରମା। ଆଚ୍ଛା। ଗାଡ଼ିକେ ଅଟକାବାର୍କେ ନାଇଁ ପଡ଼େ। ଖାଲି ଖୁଲବାର୍ ଟିକେ ଅଟକାମା, ବାକି ଫେର୍ ସେ କାଟୁଥିବା। ଆଚ୍ଛା। ଗାଡ଼ିର ଟୋଟାଲ ୱେଟ୍ କେତେ ରହୁଛେ? 3300 କେଜି ରହୁଛେ। 3300 କେଜି ରହୁଛେ। ଯେହେତୁ ୟାନମାର, ଏଇଟା ହଉଛେ ଆମର ଜାପାନିଜ ଇଞ୍ଜିନ୍, ଜାପାନିଜ ଗାଡ଼ି, ତ ଇନ ତ ମାନେ ମେଣ୍ଟେନାନ୍ସ କଷ୍ଟ କାଣା ଆସୁଛେ, ଆଉ ତାପରେ ସ୍ପେୟାର ପାର୍ଟସ ମାନେ ବି ଆଭେଲେବଲ୍ ରହୁଛେ ଇନ ସବୁ? ହଁ, ସ୍ପେୟାର ପାର୍ଟସ ଆଭେଲେବଲ୍ ରହୁଛେ, ମେଣ୍ଟେନାନ୍ସଟା ବାକି ଗାଡ଼ି ଅପେକ୍ଷା ଟିକେ କମ୍ ରହୁଛେ। ତାର ପାର୍ଟସର ଲାଇଫ୍ ମାନେ ବେଶୀ ହେ। ଆଚ୍ଛା। ମାନେ ବାକି ଗାଡ଼ିରେ ଯେତ୍କି ତାମାନେ ଖର୍ଚ୍ଚା ଲାଗୁଛେ, ଯେନ୍ଟା ଆମେ କଷ୍ଟମର ମାନଙ୍କୁ ପଚରେଇଛୁଁ, ସେ ତାକର ମେଣ୍ଟେନାନ୍ସ ଧରୁନ୍ 2-3 ବରଷ ପରେ ବେଶୀ ମେଣ୍ଟେନାନ୍ସ ଲାଗ୍ସି। ସେ ଟାଇମରେ ଧରୁନ୍ ଗୁଟେ ଗାଡ଼ିର ମେଣ୍ଟେନାନ୍ସ ଯଦି 70,000 ଲାଗୁଛେ, ଇଏ ଏବେ 40,000ରେ ତାର ମେଣ୍ଟେନାନ୍ସ ହେଇଯାଉଛେ। ଆଚ୍ଛା। ଏଟା କଷ୍ଟମର ମାନଙ୍କର ରିଭ୍ୟୁ ହେ, ଯେନ୍ ମାନେ କି ଦୁଇ ତିନ୍ ପ୍ରକାର ଗାଡ଼ି ରଖିଛନ୍, ୟାନମାର ବି ରଖିଛନ୍, ତାହାକୁ ଆମେ ପଚରେଇଛୁଁ। ଠିକ୍ ଅଛି। ଓନର ଆନ୍, ଆପଣଙ୍କର ଦୁଇ ତିନିଟା ଗାଡ଼ି ଅଛେ, ତ ଆପଣ ଘରେ ବସିକରି କେନ୍ ଗାଡ଼ି କେନ୍ ଜମିରେ ଚଲୁଛେ, ଚଲୁଛେ କି ବନ୍ଦ ଅଛେ, ରୋଡେ ଚଲୁଛେ କି ଗାଡ଼ି ଆମର ଇଏରେ ଚଲୁଛେ, ଜମିରେ ଚଲୁଛେ, ସେ ସବୁ କିଛି, ତାପରେ କେମିତି ଏରର ଆସୁଛେ ନା ସେଠି ଘରେ ଥାଇକରି ଆମେ ଜାଣିପାରୁ। କେତେ ଘଣ୍ଟା ଚଲଲା, କେତେ ଘଣ୍ଟା ଚଲଲା, ସବୁ ସେଠି ଜଣା ପଡ଼ବା। ସବୁ ସେଥିରେ ଜଣା ପଡ଼ବା। କେନ୍ସି ଅପରେଟର କେନ୍ସି ପ୍ରକାରର ସେଟାକେ ମିସୟୁଜ୍ କରି ନା ପାରେ। ତ ଗୁଟେ ଓନରଟେ ଘରେ ଥାଇକରି ତାର ଗାଡ଼ି ବାବଦରେ ସବୁ ଜାଣିପାରବା। ତାପରେ ଏଥିରେ ଆମର ଯେହେତୁ ଏଇଟା ଟ୍ରେକ୍ ଟାଇପ୍‌ର ହେ, ତ ଟ୍ରେକ୍ ଉପରେ କାଣା କିଛି କହେବାର୍ ଲାଗି ଚାହିଁବେ? ଟ୍ରେକ୍ କାଣା? ଟ୍ରେକ୍ ଉପରେ ରହୁଛେ, ସବୁ ତ ଜମି ଉପରେ ରହେଲା, ଆଉ ଅପରେଟର ଉପରେ ରହେଲା। ଜମି ଯଦି ଭଲ୍ ଜମି ଥିବା, ଅପରେଟର ଠିକ୍ ସେ ଚଲାବା ସେ, ତ ଟ୍ରେକ୍‌ଟା ଲଗଭଗ 1500ରୁ 1700 ଘଣ୍ଟା ତକ୍ ଯାଏସି। ଆଉ ଯଦି ଜମି ଇଏ ଖରାପ ଥିବା କି ଅପରେଟର ଯଦି ଠିକ୍ ସେ ନାଇଁ ଚଲଉଥିବେ, ବୋଇଲେ ସେଟା ତାର ଲାଇଫ୍ କମ୍ ବି ହେବା। ଠିକ୍ ଅଛି। ଆଉ କାଣା ଅଛି କହେବାର୍ ଲାଗି? କାଣା ଆଜ୍ଞା, କେତେ ଘଣ୍ଟାରେ କାଣା ସର୍ଭିସ କରାହେବା? ସର୍ଭିସଟା ଆମର ରହୁଛେ ବର୍ଷେର। ଆଉ ଏଥିରେ ଅଲଗା ଅଲଗା ଉପରେ, ଯେନ୍ଟା କି ହେଲା ଆମର ଟ୍ରକ୍ ଉପରେ 800 ଘଣ୍ଟା ବର୍ଷେ। ଫାର୍ଷ୍ଟ ସର୍ଭିସଟା କେତେ ଘଣ୍ଟାରେ କରାହେବା? ଫାର୍ଷ୍ଟ ସର୍ଭିସଟା ଏଇ ଜାଗାରେ ଆମର ଗୁଟେ ସୁବିଧା ଲାଗି କଷ୍ଟମରର ରୋଟର ଡ୍ରାଇଭ୍ କେସ୍‌ରେ 1.4 ଲିଟର ଯେନ୍ଟା ଲାଗୁଛେ, ସେଟା ପହେଲା 50 ଘଣ୍ଟାରେ, ତାପରେ 400 ଘଣ୍ଟାରେ ଲାଗ୍ବା। ତାପରେ HST input କେସ୍‌ରେ 16 ml ଲାଗ୍ସି, ସେଟା ଆମର 400 ଘଣ୍ଟାରେ ଥରେ ଲେଖା ଚେଞ୍ଜ କରା ପଡ଼ବା। ହାଇଡ୍ରୋଲିକ୍ ଅଏଲ୍‌ଟା 17.7 ଲିଟର, ସେଟା ପ୍ରତ୍ୟେକ 400 ଘଣ୍ଟାରେ ଥରେ ଲେଖା ଚେଞ୍ଜ କରା ପଡ଼ବା। ଆଚ୍ଛା, ଆଚ୍ଛା। ସବୁ ଡାଟାଟା ଇନ ଦିଆ ହେଇଛେ? ହଁ, ଡାଟାଟା ସବୁ ଦିଆ ହେଇଛେ। ତାପରେ କେନ୍ ବେଲ୍ କେତେ ରହେବା, ତାର ବି ଭିତରେ ଭିତରେ ତାର ଜାଗା ମାନକେ ସେ ଦେଇଛେ। ଇ ଜାଗାରେ କେନ୍ ଜାଗାରେ ଆମର ଗ୍ରୀସିଂ କର୍ମା, କେନ୍ ଜାଗାରେ ଅଏଲିଂ କର୍ମା, ସବୁ ସେଟା ବତେଇଛେ। ଠିକ୍ ଅଛି। ତାପରେ ମାଇଲେଜ୍ କାଣା ଆଜ୍ଞା? ମାଇଲେଜ୍ ଉପରେ ଟିକେ କହୁନ୍, କେତେ? ମାଇଲେଜ୍ ବେଲେ ହେଟା ଆମର 7 ଲିଟର ଖଣ୍ଡେ ଏଭରେଜ୍ ଦଉଛେ ଘଣ୍ଟା ପ୍ରତି। ଘଣ୍ଟା ପ୍ରତି। ତାର ବାହାରେ ଆମେ ଜମି ଉପରେ ନିର୍ଭର କରୁଛେ। ଜମି ଉପରେ ନିର୍ଭର। ଯଦି ଶୁଖା ଜମି ହେବା ବୋଲେ କମ୍ ତାମାନେ ଇଏ ହେବା। ଆଉ ଯଦି ଟିକେ ଦବଲା ଟାଇପ୍‌ର ଜମି ହେବା ବୋଲେ, ତାନୁ ଟିକେ କିଛି ଅଧିକା ବି ଖାଇବା। ଠିକ୍, ଠିକ୍। ନା ବାଇଲେ କାଟି ନାଇଁ ପାରୁ। ହଁ। କିନ୍ତୁ ଇ ଗାଡ଼ିରେ ଯେହେତୁ ଡବଲ ଥ୍ରେସର ଅଛେ, ହେ ଓଲ୍ ବି ପଡ଼ିଥିବାର ଧାନ ଆମେ କାଟି ପାରମା, ଯେତେବେଲେ ଚାହେମା କାଟି ପାରମା। ଧାନ ତ ମାନେ ବାକି ଗାଡ଼ି 9 ବଜେ କାଟୁଛନ୍, ଆମେ ସକାଲର 6-7 ବଜେନୁ ବି କାଟି ପାରମା। ଜଣେ ଲେଟ୍ ତକ୍ ବି କାଟି ପାରମା। 24 ଘଣ୍ଟାରୁ 20 ଘଣ୍ଟା ଚାହିଁଲେ ବି କରିପାରବା, କାଟି ପାରବା। ଏଟା ହଉଛେ ବଡ଼ ବେନିଫିଟ୍। ଧାନଟା କ୍ଷତି ନି ଯାଏ, ପଡ଼ି ନି ଯାଏ। ମାନେ କାଣା ହେସି କି ସେମାନେ କାଟି ନାଇଁ ପାରନ୍, କାଏଁ ଲାଗି ସେଟା ଜାମ୍ ହେଇଯାଏସି ତାଙ୍କର ଗାଡ଼ି। ଜାମ୍ ହେଇଯାଏ। କିନ୍ତୁ ଏଇ ଗାଡ଼ିରେ ଜାମ୍ ନାଇଁ ହୁଏ। ଯେହେତୁ ମଝାରେ ଗୋଟେ ଥ୍ରେସର ଏକ୍ସଟ୍ରା ଦେଇଛେ, ସେ ଥ୍ରେସର ସେଟା ଘିଚି କରି ମେନ୍ ଥ୍ରେସରକେ ଦେଇଛେ। ପହଲା ଫାର୍ଷ୍ଟ ଥ୍ରେସରରେ ଥ୍ରେସିଂ ହେବା, ତାପରେ ସେକେଣ୍ଡରେ ନିକଲିଯିବା। ଠିକ୍। ପାରବେ ଆଜ୍ଞା, ଆପଣଙ୍କର ହାରଭେଷ୍ଟର ତାମାନେ ଅଲଗା କମ୍ପାନୀ ଅପେକ୍ଷା କିଛି ଏକ୍ସଟ୍ରା ଆମର ଚାଷୀମାନଙ୍କୁ ଦେଇପାରବା? ହଁ, ଆମର୍ ଗାଡ଼ିରେ କାଣା ହଉଛେ, ତାର୍ ସ୍ପିଡ୍, କଟିଂ ସ୍ପିଡ୍, ତାପରେ ଆମର୍ ଯେନ୍ ଅନଲୋଡିଂ ସ୍ପିଡ୍ ତାର୍ ଅଧିକା ଅଛେ। ତ ଚାଷୀକେ ଏଇ ଜାଗାରେ କମ୍ ଟାଇମ୍‌ରେ ଧାନ କାଟବାରଟା, କମ୍ ଟାଇମ୍‌ରେ ତାମାନେ ଧାନ ଅନଲୋଡିଂ ହେବାରଟା, ଏସବୁ ସୁବିଧା ମିଲି ପାରସି, ଯେନ୍ଥିର୍ ଲାଗି କି ତାହାକେ କମ୍ ଟାଇମ୍‌ରେ ସେ ତାର୍ ଧାନଟା କାଟି କୁଟି ନେଇ ପାରସି, ଯେନ୍ଥିର୍ ଲାଗି ତାର୍ ଟାଇମ୍ ବଞ୍ଚସି ଆର୍ ପଇସା ବି ବଞ୍ଚସି। ବାକି ଗାଡ଼ି ଅପେକ୍ଷା ଏ ଜାଗାରେ କମ୍ ଟାଇମ୍‌ରେ ଆମେ ଚାଷୀକେ ତାର୍ ଧାନଟା କାଟିକରି ଦେଇପାରମା। ମାନେ କାଣା ଟିକେ ଡିଟେଲରେ କହୁନ୍, ଯେନ୍ତା କି ଧରି ନିଅନ୍ ମୁଇଁ ଏକ୍ଜାମ୍ପଲ୍ ହିସାବେ କୁବୋଟା ତାମାନେ, ଆପଣ କହୁଛନ୍ ଇ ତାମାନେ କମ୍ ଟାଇମ୍‌ରେ ଅନଲୋଡ୍ କରିଦେସି ତାମାନେ। ତାମାନେ ଧରି ନିଅନ୍ କୁବୋଟା ତାମାନେ ଅନଲୋଡ୍ କରବାର୍ ଲାଗି 5 ମିନିଟ୍ ଲଗୁଛେ, ତ ଇ ତାମାନେ ସେ ଜାଗାରେ କେତେ 3 ମିନିଟ୍ ଲଗାବା? ହଁ, ବେସ୍। ମାନେ ଅରିଜିନାଲ୍ ହିସାବେ କେତେ ମିନିଟ୍ ଲାଗୁଛେ ଏଇଟା ତାମାନେ ଅନଲୋଡ୍ କରବାର୍ ଲାଗି? ହେଇ 3-4 ମିନିଟ୍ ଭିତରେ ଇଏ ଅନଲୋଡିଂ କରିପାରବା। 3-4 ମିନିଟ୍‌ରେ କରିଦେବା, ଯେନ୍ଟା କି କୁବୋଟା 5-6 ମିନିଟ୍ ଲାଗି ଯାଉଥିବା। ହଁ, ବାକି ଗାଡ଼ି ଯେତ୍କି ରେ ଅନଲୋଡିଂ କରୁଛେ, ତାର୍ ନୁ ଇଏ ଟିକେ ଫାଷ୍ଟରେ ଅନଲୋଡ୍ କରବା, ଯେନ୍ଥିରେ 2-3 ମିନିଟ୍ ଆମର ଚାଷୀକେ ବଞ୍ଚି ଯିବା। ବଞ୍ଚି ଯିବା। ଆଉ ମିନିଟେକେ ତାମାନେ ପାଖାପାଖି 50 ଟଙ୍କା ହିସାବ, 50 ଟଙ୍କା ଲାଗିଯାଉଛେ ଦେଖମା ବେଲେ। ଘଣ୍ଟାକେ ଯଦି କେତେ ନଉଛନ୍ ଚାର୍ଜେସ୍ ଆମର ଚାଷୀ? ଏଟା ପ୍ରତ୍ୟେକ ଅଲଗା ଅଲଗା ହିସାବରେ ନଉଛନ୍। କେନୁ 2500, କେନୁ 2600 ହିସାବରେ ନଉଛନ୍। ତ ମିନିଟେକେ ଧରି ନଉନ୍ 50 ଟଙ୍କା ପଡୁଛେ ବେଲେ 2 ମିନିଟେ 100 ଟଙ୍କା ବଞ୍ଚି ଗଲାନ ଚାଷୀ। ଇଟା ଇ ଫାଇଦା ମାନେ ସବୁ ମିଲି ପାରବା ଏଥିରେ। ହଁ, ମେନଲି ତ କଟିଂରେ ଆମେ ଯେତେବେଲେ ଦେଖମା କଟିଂର ସ୍ପିଡରେ, ଇଟାର ପାଖେ କେନ୍ସି ଗାଡ଼ି ନେନ ଇହାନି। ମାନେ 80 HP level ତକ୍ ବି କେନ୍ସି ଗାଡ଼ି, ମାନେ ଧରୁନ୍ ଇହାଦେ ଆମର ଫିଲକିଂ ଅଛେ, ଗେମ୍‌ର 88 HP ଅଛେ, ଇ ଗାଡ଼ି ମାନେ ବି ତାର ଏତ୍କି ସ୍ପିଡରେ ଯାଇ ନା ପାରନ୍। ସେମାନେ 88 HP ହେଇପାରନ୍ HPରେ, କିନ୍ତୁ ଇଏ 70 HP, ତାକର ଏତ୍କି ସ୍ପିଡରେ ସେ ଯାଇପାରସି। ଆଚ୍ଛା। ଆର୍ ଇଟା ଭିଡିଓ ବି ଆମେ ଛାଡ଼ିଦେନୁ, ଗୁଟେ ଆମର ରାଜୁ ଆଜ୍ଞା ବୋଲିକରି ତାକର ଫିଲ୍ଡରେ ଆମେ ୱାଲଷ୍ଟାର 88 HP, ଆମର କୁବୋଟା ଆଉ ୟାନମାରକେ ନେଇକରି କମ୍ପିଟିସନ୍ କରାହେଇଥିଲା ଗୁଟେ ଫିଲ୍ଡରେ। ଆଚ୍ଛା। ତିନି ଗାଡ଼ି ଗୁଟେ ସମାନରେ ଯାଉଥିଲା। ଆର୍ ସେ ଜାଗାରେ ଫାର୍ଷ୍ଟ କିଏ କାଟିକରି ଆସିଥିଲା ୟାନମାର ଗାଡ଼ି। ଆଚ୍ଛା, ଆଚ୍ଛା। 70 HP ହେଲା। ଏଟାର ପରଫରମାନ୍ସ ସବୁଥିରୁ ବେଷ୍ଟ ରହୁଛେ, ଯେହେତୁ ଜାପାନିଜ ଟେକ୍ନୋଲୋଜି ହେ। ଫୁଏଲ କନଜମ୍ପସନ୍ ସବୁଥିରୁ କମ୍ ରହୁଛେ, ଆଉ ତାର ସେଫ୍ଟି ସିଷ୍ଟମ ସବୁଥିରୁ ଦମଦାର ଅଛେ। ଗାଡ଼ି ମାନେ କେନ୍ସି ବି ହିସାବରେ ସହଜେ ଖରାପ ନାଇଁ ହୁଏ। ଖାଲି ଟେକ୍ନିକାଲ ଆଇଡିଆ ଟିକେ ଅପରେଟର ଉପରେ ଥିବାର କଥା ଆର୍ ଓନର ଉପରେ ଥିବାର କଥା। ସେମାନେ ଖାଲି ଜାଣିଥିବାର କଥା କି ଏନ୍ତା ଏନ୍ତା ସିଷ୍ଟମ ହେଲେ ଇ ପ୍ରକାରର ଏରର ଦେଖାସି। ଆଚ୍ଛା। ଏତ୍କି ଜାନଲେ ବେଲେ ତାଙ୍କର ଗାଡ଼ି ସବୁବେଲେ ସେଫ୍ଟି ହେ। ଆଉ ସେ ତାମାନେ ପରଫରମାନ୍ସ ବେଷ୍ଟ ଦେବା। ଟାଇମ୍ ଟୁ ଟାଇମ୍ ଟିକେ ମେଣ୍ଟେନାନ୍ସ କରୁଥିବେ, ତାମାନେ ଲଙ୍ଗର ଲାଇଫ୍ ତ ତାମାନେ ଚଲେଇ ପାରବେ। ଠିକ୍ ଅଛେ ଆଜ୍ଞା।